Hello friends, Sambalpuri tips YouTube channel ନେ ସବକେ ସ୍ୱାଗତ କରୁଛେଁ। ଏବେ ତକ୍ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର, ତାହେଲେ ସବସ୍କ୍ରାଇବ୍ କରିଦିଅନ୍ ଆର୍ ନୋଟିଫିକେସନ୍ ବେଲ୍କେ ଅନ୍ କରିଦିଅନ୍, ନୂଆ ନୂଆ ଭିଡ଼ିଓ ମାନେ ଆଗ ଦେଖବାର୍ ଲାଗି। ତ ଆଜି ଏନ୍ତା ଆପ୍ଲିକେସନ୍ ଗୋଟେ ବତାମି କି କାହାର ବି ନମ୍ବର ପୁରା ମାନେ ଗୋଟେ ଥର ସର୍ଚ୍ଚ କରବା ମାନେ ତାର୍ କେନ୍ କମ୍ପାନୀର ୟୁଜ୍ କରୁଛେ, ତାର୍ ନମ୍ବର ନେ ହ୍ୱାଟ୍ସଅପ୍ ଅଛେ କି ନାଇଁ, ସବୁ କିଛି ପୁରା ଡିଟେଲ୍ସ ଦେଖି ପାରବ। ସେ ଆପ୍ଲିକେସନ୍ ମୁଇଁ ଲିଙ୍କ୍ ଦେଇ ଦେଇଛେଁ ଡିସ୍କ୍ରିପସନ୍ରେ, ହେନୁ ଡାଉନଲୋଡ୍ କରୁନ୍। ତ ଚାଲୁନ୍, ମୋବାଇଲ୍ ସ୍କ୍ରିନ୍କେ ମୁଇଁ ବତଉଛେଁ। ତ ଚାଲୁନ୍, ଇ ଆପ୍ଲିକେସନ୍କେ ଓପନ୍ କର୍ମା। ଓପନ୍ କରଲା ପରେ ଦେଖୁନ୍, ଇ ଆପ୍ଲିକେସନ୍ ଓପନ୍ କରଲା ପରେ ଏନ୍ତା ଇଣ୍ଟରଫେସ୍ ଆସ୍ବା। ଦେଖୁନ୍, ଇନ ଏନ୍ତା ଇଣ୍ଟରଫେସ୍ ଆସ୍ଲା, ଇନ ଓକେ କରିଦେବ। ଓକେ କରିଦେଲା ପରେ କଣ୍ଟିନ୍ୟୁକେ କ୍ଲିକ୍ କରିଦେବ। କଣ୍ଟିନ୍ୟୁକେ କ୍ଲିକ୍ କଲା ପରେ ଏଲାଉ ଆସ୍ବା, ଏଲାଉକେ ଓକେ କରିଦେମା। ଓକେ କରିଦେଲା ପରେ ଇନ ନିଜର ନମ୍ବର ଡାଲବାର୍କେ ପଡ଼ବା। ତ ମୁଇଁ ମୋର୍ ନମ୍ବରକେ ଡାଲି ଦଉଛେଁ ଇନ। ଇନ ନମ୍ବର ଡାଲଲା ପରେ ୟୁଜ୍ SMS, okay କରିଦେବା। ଓକେ କରିଦେଲା ପରେ OTP ଗୋଟେ ଯିବା, ସେ OTP ଇନ ଡାଲବାର୍କେ ପଡ଼ବା। ସେ OTPକେ ମୁଇଁ ଡାଲି ଦଉଛେଁ। OTPକେ ଡାଲଲା ପରେ କଣ୍ଟିନ୍ୟୁ କରିଦେମା। କଣ୍ଟିନ୍ୟୁ କରିଦେଲା ପରେ ଭେରିଫାଇଡ୍ ହେଇଗଲା। ଭେରିଫାଇଡ୍ ହେଲା ପରେ ଦେଖୁନ୍, ଇନ ଗୋଟେ ଫଟୋ ଅପଲୋଡ଼କେ କରବାର୍କେ ପଡ଼ବା। ଇନ ଫଟୋ ଅପଲୋଡ଼ କରିଦଉଛେଁ ମୁଇଁ। ଫଟୋ ଅପଲୋଡ଼ କରିଦେଲି। ଇନ ନାଁ ଲେଖବାର୍କେ ପଡ଼ବା। ନାଁ ଲେଖିଦେଲି ମୁଇଁ। ତାପରେ ଇନ ଓକେ କରିଦେଲା ପରେ ଇ ତଲେ ନେକ୍ସଟ ଆସିଥିବା, ଏ ନେକ୍ସଟ ମାରବ। ନେକ୍ସଟ ମାରଲା ପରେ ସ୍କିପ୍ କରିଦେବ। ସ୍କିପ୍ କରିଦେଲା ପରେ ଇନ ଗୋଟେ ବାହାରବା, ଦେଖ, ଇନ ସର୍ଚ୍ଚ ବାର୍ ଅଛେ, ଡାଇଲ୍ ପ୍ୟାଡ୍। ଇନ ଯାହାର ନମ୍ବର ବି ସର୍ଚ୍ଚ କରବ, ସାଙ୍ଗେ ସାଙ୍ଗେ ପଲେଇ କିନା ସର୍ଚ୍ଚ କରବେ, ପୁରା ସେ କେନ୍ କମ୍ପାନୀ ସିମ୍ ୟୁଜ୍ କରୁଛେ, ତାର ପୁରା ଡିଟେଲ୍ସ ପଲେଇ ଆସବା ଇନ। ତ ଇ ଭିଡ଼ିଓକେ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରନ୍। ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ସବସ୍କ୍ରାଇବ୍ କରିଦିଅନ୍ ଆର୍ ନୋଟିଫିକେସନ୍ ବେଲ୍କେ ଅନ୍ କରିଦିଅନ୍, ଏନ୍ତା ନୂଆ ନୂଆ ଭିଡ଼ିଓ ଫାଷ୍ଟ ଦେଖିପାରବେ। Thank you.